ଫ୍ରେଣ୍ଡସ୍ ମାନେ, ଏଇଟା ବହୁତ ଦିନ ପରେ ମୁଇଁ ଭିଡ଼ିଓ ଛାଡ଼ିଛେଁ ୟୁଟ୍ୟୁବ୍ ନେ। ଦେଖୁନ୍, କିଛି ପ୍ରୋବ୍ଲେମ୍ ଥିଲା ମୋର୍। ଏଇ ଦେଖ, ଆଜି ବନଉଛେ ସୁଜି ଉପମା। ଏଟାକେ ତେଲ୍ ଗରମ ହେଲା, ସୁଜି ଭାଜି ଦେଇଛେଁ ଆଗନୁ। ତେଲ୍ ଗରମ ହେଲାକେ ପିଆଜ, କଞ୍ଚାମରିଚ, ଶୁଖା ମରିଚ, ମେସିଙ୍ଗା ପତର୍ ସବୁ ପକେଇ ଦେଇକିରି, ବିନ୍ସ, ତାପରେ ମଟର ଚନା, ଟମାଟୋ, ଯାଣା ଥିଲା ସବୁ ପରିବା ପକେଇ ଦେଇଛେଁ ଆଉ ଭାଜୁଛେଁ ଦେଖ। ପିଆଜ ଦେଇକିରି ଭାଜି ଦେଇଛେଁ। ତାପରେ ବିନ୍ସ ପକାମି, ଯାହା ଯାହା ପରିବା ଥିଲେ ପକେଇ ଦେବାରଟା। ଆଉ କିଛି ବି ଯିଏ ପକେଇ ପାରବା, ପକେଇ ପାରବା, ଗାଜର, କୋବି, ଯାଣା ବି। ମଟର ଚନା, ବିନ୍ସ ପକେଇଛେଁ ଆଉ ଟମାଟୋ ଦେବି। ଦେଖ, ଭାଜି ଦେମି ଭଲ୍ କରି, ଭଲ୍ କରି ଏଟାକେ ଭାଜି ଦେମି। ତାପରେ ହଲ୍ଦି ଟିକେ ଆଉ ମରିଚ ଗୁଣ୍ଡ ପକେଇଦେମା। ତାପରେ ଟମାଟୋ ଦେମା ଏଥିନେ। ଟମାଟୋ ଟିକେ ଦେମା, ତାପରେ ନୁନ୍ ଟିକେ ଯେନ୍ତା ଲାଗ୍ବା ଟେଷ୍ଟ ହିସାବେ, ଆଉ ଚିନି ଟିକେ ପକାମା। ନୁନ୍ ଚିନି ଦୁଇଟା ଦେଲେ ଟେଷ୍ଟ ବଢ଼ିଆ ଆସ୍ବା। ପକେଇଦେମା ଏଥି ନୁନ୍ ଟିକେ, ଚିନି ଟିକେ, ସନ୍ତୁଲି ହେଇଯିବା ତାପରେ ପରିବା। ତାପରେ ପାଏନ୍ ଦେମା ଏଥି, ସନ୍ତୁଲି ହେଇଗଲେ କି ଏଥିରେ ପାଏନ୍ ଟିକେ ଦେମା। ଦେଖ, ଚିନି ଟିକେ ବି ପକେଇଦେଲି। ଏଥିନେ ସନ୍ତୁଲି ହେଇଯିବା କି ତାପରେ ଏଥିନେ ପାଣି ଟିକେ ଦେବା। ପାଣି ଟିକେ ଦେବା, ଫୁଟିଗଲେ କି ତାପରେ ସୁଜି ପକେଇକିରି ଘାଣ୍ଟି ଦେମା ଏନ୍ତା ସେ ଭାଜଲା ସୁଜିକେ। ଆଉ ମେସିଙ୍ଗା ପତର୍ ଥିଲେ ଦେଇପାରବେ ଉପରେ ଗାର୍ନିସିଂ କରବାର୍କେ। ରେଡ଼ି ହେଇଗଲା ଆମର୍ ସୁଜି ଉପମା।